ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଜୟ ମା ସମଲେଇ। ଇଟା ମୁଇଁ ଗାଧି କରି ପଲେଇ ଆସିଥିଲି। ଏବେ ମୁଇଁ ଇଟା ପୂଜା କରବାର୍ କେ ବାହାରିଛେଁ। ପୂଜା କରି ଦଉଛେଁ ଇଟା। ପୂଜା କରି ସାରଲା ପରେ ମା ପୁଅ ଟିକେ ଆମେ ବାହାରକେ ବୁଲି ବାହାରଲୁ। ମୌସମଟା କିଛି ଆଜି ଏନ୍ତା ଥିଲା, ବର୍ଷା ତ ନାଇଁ ହଉଥାଇ, କିନ୍ତୁ ବାଦଲ ପାଗ କରିଥିଲା। ଏବେ ମୁଇଁ ଇଟା ଅଟାର ଚକୁଳି ବନାମି ବ୍ରେକଫାଷ୍ଟ ଲାଗି। ଦେଖୁନ୍ କେନ୍ତା କାଣା ବନଉଛେଁ ଯେ, ଭିଡିଓକେ କଣ୍ଟିନ୍ୟୁ କରୁନ୍। ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ ଆଉ ସେୟାର କରିଦେବେ। ଆଉ ସବସ୍କ୍ରାଇବ୍ ବି କରବାରଟା ନାଇଁ ଭୁଲବେ, ଯଦି ଭଲ୍ ଲାଗ୍ବା ବେଲେ ଫ୍ରେଣ୍ଡସ୍। ତାରପରେ ଏଟା ମୁଇଁ ଚକୁଳି ବନେଇ ଦଉଛେଁ। ଚକୁଳିଟା ବହୁତ ଟେଷ୍ଟି ଥିଲା, ପୁରା ୟମ୍ମି ଲାଗୁଥିଲା। ଦେଖୁନ୍ କେନ୍ତା ବଢ଼ିଆ ବି ପୁରା ଚକୁଳିଟା ହେଇଗଲା ଯେ। ତାପରେ ଏବେ ମୁଇଁ ଏଇଟା ବାବୁକେ ଟିକେ ଖୋଇ ଦଉଛେଁ ଚକୁଳି। ସେ କେତେ ନାଟକ କରସି ଖାଇଲା ବେଲେ, ଛୁଆମାନେ ତ ଜାନିଛନ୍ କେନ୍ତା କରସନ୍ ଯେ ଖାଇଲା ବେଲେ। ତାକେ ବୁଝେଇ ବୁଝେଇ କରି ଖୁଆବାର୍ କେ ପଡ଼୍ସି। ଇଟା ଥିଲା ଆଜିର ଆମର୍ ବ୍ରେକଫାଷ୍ଟ।